ଜୁହାର ଆର୍ କେନ୍ତା ଅଛ? ଆଶା କରୁଛେଁ ମୁଇଁ ସମସ୍ତେ ଭଲରେ ଥିବେ ବୋଲି। ସବୁଦିନ ଏନ୍ତା ଭଲରେ ଥନ୍ ଆର୍ ସପୋର୍ଟ କରୁଥନ୍। ଆଜକା ଏନ୍ତା ମ୍ୟାଡ଼ାମ୍ ଗୁଟେକର ବାବଦରେ ଭିଡ଼ିଓ ଦେଖାମି ଯେ ଆପଣମାନେ କେତେବେଲେ ହେଲେ ବୋର୍ ନି ହନ୍ ଆର୍ ଭିଡ଼ିଓକେ ସ୍କିପ୍ କରବାର୍ ଲାଗି କେତେବେଲେ ହେଲେ ମନ୍ ନି କରୁନ୍। ଦେଖିପାରୁଥିବେ, ଇ ମ୍ୟାଡ଼ାମଙ୍କର ବାବଦରେ ଦେଖାମି ଇହାଦେ ଭିଡ଼ିଓ। ଇ ମ୍ୟାଡ଼ାମ୍ କମେଡ଼ି ଭିଡ଼ିଓ ବନଉଥିଲେ ଆଗଲି, ଇହାଦେ ଅପରା ପାର୍ଟି ଗଲେନ। ଇ ମ୍ୟାଡ଼ାମଙ୍କର ନାଁ ହଉଛେ ସାହୁ ଭାଉଜ। ସାହୁ ଭାଉଜ, ସାହୁ କମେଡ଼ିରେ ଇମାନେ ରୋଲ୍ ନଉଥିଲେ। ଇମାନଙ୍କର ଭିଡ଼ିଓ ଚାଲୁନ୍ ଟିକେ ଦେଖମା ଅପରା ପାର୍ଟିର। ତାପରେ ଇ ମ୍ୟାଡ଼ାମକୁ ଫେର୍ ଦି ପଦ୍ କହେମା ଭାଇ। କାଣା କହେମା ଯେ ସେତେବେଲେ ମ୍ୟାଡ଼ାମ୍ ଜାନବେ। को पैसा बर्बाद बहनचोद। ଆପଣମାନେ ଦେଖିପାରିଲେ ଭାଇ, ଆମର୍ ସାହୁ ଭାଉଜର ଡ୍ୟାନ୍ସ। କେନ୍ କିସମେ ଡ୍ୟାନ୍ସ ଦଉଛନ୍ ଆପଣମାନେ ଦେଖିପାରିଲେ ନାଇଁ? ଟପାଟପ, ଟପାଟପ, ଟପାଟପ। ଭଲସେ ଦେଖି ନି ପାରୁଥିବେ, ଆପଣମାନଙ୍କୁ ଫେର୍ ଦେଖଉଛେଁ ଭଲସେ। ଇଟା ତ ବାକି ଟ୍ରେଲର ହେ, ପିକ୍ଚର ବାକି ଅଛେ ତେ। ଆପଣମାନଙ୍କୁ ପିକ୍ଚର ଫେର୍ ଦେଖଉଛେଁ। ପିକ୍ଚର ଯେତେବେଲେ ଦେଖିନେବେ ଭାଇ, ଆପଣମାନଙ୍କରଟା ବି ଖାଡ଼ା ହେଇଯିବା। अच्छा, ठीक है। ଚାଲୁନ୍ ପିକ୍ଚର ଟିକେ ତାକର ଦେଖିନେମା, ଆମର୍ ସାହୁ ଭାଉଜର ପିକ୍ଚର ଅପରା ପାର୍ଟିର। लेकिन एक सेकंड। तू समझा? हाँ। नहीं, तू समझा नहीं। ଦେଖିପାରିଲ ତ ଭାଇ, ଆମର୍ ସାହୁ ଭାଉଜଙ୍କର ଭିଡ଼ିଓ, ସାହୁ ଭାଉଜଙ୍କର ଭିଡ଼ିଓ ଦେଖିପାରିଲେ ତ? ଅପରା ପାର୍ଟିର ସବୁ ଦେଖେଇଦେଲି ଭାଇ, ଆର୍ କିଛି ବାକି ନାଇନ। ସାହୁ ଭାଉଜ ସବୁ କପଡ଼ା ଖୁଲି ନଙ୍ଗଲା ହେଇଦେଲେ। मैं तो कुछ और ही समझ रहा। ସାହୁ ଭାଉଜ, ଆପଣଙ୍କୁ ଟିକେ ହେଲେ ଲାଜ ଲାଗବାର୍ କଥା ଯେ ଅପରା ଷ୍ଟେଜ୍ରେ ଥି ଦର୍ଶକ ପବ୍ଲିକ୍ ମୁଡ଼େ ଆପଣଙ୍କର କପଡ଼ା ପୁରା ଖୁଲିଦେଲେ। ଟିକେ ହେଲେ ସରମ ଲାଗବାର୍ କଥା, ଟିକେ ହେଲେ ଲାଜ ଲାଗବାର୍ କଥା। କେନ୍ କିସମେ ମୁହଁ ଦେଖଉଛନ୍ ପବ୍ଲିକର ଆଙ୍ଗୁଡ଼େ, ଫେର୍ ଆସିକରି ଭୁଲ୍ ମାଗୁଛ। ତମେ ମାନେ ଯଦି ଏନ୍ତା କପଡ଼ା ଖୁଲି ନଙ୍ଗଲା ହେଇଦେବ ବଲେ, कंट्रोल। କି ମା ବହେନ୍ ମାନେ ଦେଖୁଛନ୍, କାଁ ବଲବେ, ହିନିସ୍ତା ହେଇଯିବେ। ଟିକେ ହେଲେ ଲାଜ ଲାଗବାର୍ କଥା ଆପଣଙ୍କୁ ଯେ ଆପଣ ପୁରା ଛାତିର ସବୁ କପଡ଼ା ଖୁଲି ଦେଖେଇ ନଉଛନ୍। ଆର୍ କାଣା ରହେଲା ବାକି? ଚାଲୁନ୍, ସାହୁ ଭାଉଜ କାଁ ବୋଲି ଫେର୍ ଭୁଲ୍ ମାଗୁଛନ୍ ଯେ ତାକର ଭିଡ଼ିଓ ଟିକେ ଦେଖିନେମା। ସାରା ଓଡ଼ିଶାବାସୀଙ୍କୁ ମୋର ନମସ୍କାର। ମୁଁ ଗୋଟେ ଓଡ଼ିଆ ଘରର ପିଲା। ମୋ ପ୍ରଭୁ ଶ୍ରୀ ଜଗନ୍ନାଥ। ଆଜି ମୁଁ ଆସିଛି କିଛି କହିବା ପାଇଁ। 4.5 କୋଟି ଓଡ଼ିଆମାନଙ୍କୁ ମୋର ମୁଁ ସେଦିନର ଭୁଲ ପାଇଁ କ୍ଷମା ପ୍ରାର୍ଥନା ଚାହୁଁଛି। ସେଦିନର ସେ ମଞ୍ଚରେ ମୋର ଛୋଟ ଭୁଲ ପାଇଁ ଆଜିକି 4-5 ଦିନ ହବ ଯୋଉ ଫଟୋ ଆଣ୍ଡ ଭିଡ଼ିଓସ୍ ଭାଇରାଲ ହଉଛି। ସବୁ ଦେଖେଇ ସାରିଲା ପରେ ଇହାଦେ ଆସୁଛ ଫେର୍ ସୋସିଆଲ ମିଡ଼ିଆକେ ଫେର୍ ଭୁଲ୍ ମାଗବାର୍ ଲାଗି। ଆପଣମାନଙ୍କୁ ଟିକେ ଲାଜ ଲାଗବାର୍ କଥା, ଜାଣିଛନ୍ କି ନି? ଅପରା ପାର୍ଟିରେ ଏତେ ଦଶ ମା ବହେନ୍ ମାନେ, ଭାଇ ଭଉଣୀ ମାନେ ଦେଖୁଛନ୍, ଆପଣମାନଙ୍କୁ ଟିକେ ଲାଜ ଲାଗବାର୍ କଥା, ଜାଣିଛନ୍ କି ନି? ଆରୁ ଆସିଛ କାଏଁ ଲାଗି ଫେର୍ ଭୁଲ୍ ମାଗବାର୍ ଲାଗି? ମୋର୍ ଟିକେ ଛୁଟିଆ ଭୁଲ୍ ଲାଗି ମୁଇଁ ଆପଣମାନଙ୍କୁ କ୍ଷମା ମାଗୁଛେଁ। କାଣା ଛୁଟିଆ ଭୁଲ୍? ଆପଣମାନଙ୍କୁ ଏଟା ଛୁଟିଆ ଭୁଲ୍ ବାଗିର୍ ଲାଗୁଛେ ନାଇଁ କେଁ? ହଁ ଭାଇ, ମୋର୍ ଭିଡ଼ିଓଟା ଏତେ ଥିଲା, ଯଦି ବି ଭୁଲ୍ ଭାଲ୍ ହେଇଥିବା ବଲେ ମାଫ୍ କରବେ ସାନ୍ ଭାଇ ହିସାବେ। ଫେର୍ କେ ଦେଖା ହେମା ନେକ୍ସଟ ଭିଡ଼ିଓରେ। ରହୁଛେଁ, ଜୁହାର, ଜୟ ମା ସମଲେଇ, ଜୟ କୁଶଲ।